ହ୍ୟାଲୋ ସାଙ୍ଗମାନେ, ଜୁହାର। ଆଜି ଆମେ ଆସିଛୁଁ ବିଛୁପାଲି ରେଲୱେ ଷ୍ଟେସନକେ। ଆପଣମାନଙ୍କୁ ବିଛୁପାଲିର ରେଲୱେ ଷ୍ଟେସନ ନେଇକରି ସବ୍ ଭିଡ଼ିଓ ଆମେ ଦେଖାବାର୍ ଲାଗି। ଇଟା ବିଛୁପାଲି ଟ୍ରେନ୍ ଷ୍ଟେସନର ମେନ୍ ରାସ୍ତାରେ ଅଛୁଁ। ଇଆଡ଼େ ଅଛେ ବିଛୁପାଲି ରେଲୱେ ଷ୍ଟେସନ। ଆଉ ଗୋଟେ ଦୃଶ୍ୟ ଦେଖଉଛୁଁ, ଇଆଡ଼େ ଅଛେ ବଲାଙ୍ଗୀର ରାସ୍ତା। ଆମେ ସବ୍ ଭିଡ଼ିଓ ବିଛୁପାଲିଟା ଆପଣମାନଙ୍କୁ ଦେଖଉଛୁଁ। ଆଉ ହେଲେ ରେଲୱେ ଷ୍ଟେସନ ଟିକେ ଛିନା ଅଛେ, ବହୁତ ଛିନା ଜାଗାରେ ହେଇଛେ, ଏବେ ଟିକେ ଭିଡ଼ ଭାଡ଼ ନାଇଁ ହେବା। ଇଟା ଆଗରୁ ମୁଇଁ ନାଇଁ ଆସି ପାରିଥାଇ ଯେ ନାଇଁ ଦେଖଉଥାଇ। ଇଟା ବିଛୁପାଲି ଯେହେତୁ ଆମେ ଆସିଛୁ, ସେଥିର୍ଲାଗି ବିଛୁପାଲି ଭିଡ଼ିଓ ଆପଣମାନଙ୍କୁ ଦେଖଉଛୁଁ। ଜୟ ମା ସମଲେଇ, ଜୟ ଜଗନ୍ନାଥ। ଭିଡ଼ିଓରେ କମେଣ୍ଟ ଦଉନ୍, କେନ୍ତା କେନ୍ତା କାଣା ହେଇଛେ, ଆମକୁ ଆଗକେ ଜୁଡ଼ି ହେଇତନ୍ ଆମର୍ ଚ୍ୟାନେଲ୍ରେ। ଜୟ ମା ସମଲେଇ। ସାଙ୍ଗମାନେ ଜୁହାର। ଆଜି ଆମେ ଆସିଛୁଁ ବଲାଙ୍ଗୀର ବିଛୁପାଲି ରେଲୱେ ଷ୍ଟେସନକେ। ଆପଣମାନଙ୍କୁ ସିଧାସଳଖ ହିସାବରେ ଦେଖଉଛୁଁ, ଯେନ୍ଟା କି ମୋଦି ଜି ଓପନିଂ କରିଥିଲେ। ଇଟା ହେଲା ସେ ବିଛୁପାଲି ରେଲୱେ ଷ୍ଟେସନ। କମ୍ପ୍ଲିଟ୍ ହେଇଛେ। ଆପଣମାନଙ୍କୁ ସବ୍ ଭିଡ଼ିଓ ଆମେ ଆଗକେ ଦେଖଉଛୁ। ଦେଖୁନ୍, ବହୁତ ସୁନ୍ଦର ହିସାବରେ ଷ୍ଟେସନ ଅଛି, ହେଲେ ଟିକେ ଖାଲି ପଡ଼ିଛେ। ଏଇଟା ବାହାରର ଦୃଶ୍ୟ। ସୁନ୍ଦର ହେଇଛେ। ଇଟା ହେଲା ଟିକେଟ୍ କାଉଣ୍ଟର। ପହଲା ଏଣ୍ଟ୍ରି କରୁ କରୁ ଟିକେଟ୍ କାଉଣ୍ଟର ଦେଖିବେ। ତାରପରେ ଆଗକେ ପ୍ରସ୍ଥାନ କରବାର୍ ଲାଗି ଇଟା ରାସ୍ତା। ଆମେ ଆଗକେ ଦେଖଉଛୁଁ। ଇଟା ସବ୍ କ୍ୱାର୍ଟର ମାନେ ହେଇଛେ। ପ୍ରତୀକ୍ଷାଳୟ ଅଛେ। ଇଟା ହେଲା ବିଛୁପାଲିର ଦୃଶ୍ୟ। ବିଛୁପାଲି ରେଲୱେ ଷ୍ଟେସନର ଭିତରର ଦୃଶ୍ୟ ଇଟା। ଇଟା ପ୍ଲେଟଫାର୍ମ ଏବେ କମ୍ ହିସାବରେ ହେଇଛେ, ହେଲେ ବିଛୁପାଲିନୁ ପୁରା ସିଧା ବୌଦ୍ଧ ତକ୍ ଟ୍ରେନ୍ ଗଡ଼ି ସାରିଲାନ। ଇଟା ମୋଦିଜୀ ଓପନିଂ କରିଥିଲେ ବିଛୁପାଲି ରେଲୱେ ଷ୍ଟେସନକେ। ଏତ୍କି ତକ୍ ଆସିଥିଲା ଟ୍ରେନ୍, ଇନୁ ବ୍ୟାକ୍ ହଉଥିଲା। ଇଟା ଷ୍ଟେସନରୁ ଉତିରଲା ବେଲେ ସିଢ଼ି ମାନେ ଅଛେ। ଉଚ୍ଚତା ବହୁତ ଅଛେ। ବଲାଙ୍ଗୀରରୁ 10 କିଲୋମିଟର ବିଛୁପାଲି।